ହାଏ ଏଭ୍ରିୱାନ୍, ଆମେ ଆଜି ରୁଟି ବନଉଛୁ, ରାତିର ଡିନର ହେବା ଇଟା ଆମର୍। ଆପଣମାନେ ତ ଜାନିଛନ୍, ଆମେ ତ ବାହାରେ ଅଛୁଁ, ଆଉ ଓଡ଼ିଶାରେ ଥିଲେ ତିନ୍ ଟାଇମ୍ ଆମେ ଭାତ୍ ଖାଏସୁଁ। ସକାଲେ ବାସି, ଆର୍ ବେଲାକେ ପଖାଲ୍ ହଉ କି ସୁଖା, ଆର୍ ରାତି ସୁଖା। ତିନ୍ ଟାଇମ୍ ଆମେ ଭାତ୍ ଖାଏସୁଁ। ଡାଏଲ୍, ଖଟା, ବିଭିନ୍ନ କିସମର ଯେନ୍ ଦିନେ ଯେନ୍ଟା ମିଲସି। ଖଟା, ଶାଗ୍ କେନ୍ତା ଲାଗ୍ସି? ଆର୍ ଶାଗ୍, ଖଡ଼ା ଶାଗ୍, ଭାଜି ଶାଗ୍, ସବୁ ଶାଗ୍ ମିଲସି। କିନ୍ତୁ ଇ ତାମିଲନାଡୁରେ ଦୁଇଥର ଭାତ୍ ଖାଇଦେଲେ ଆର୍ ତିନ୍ ନମ୍ବର ଥର ଭାତ୍ ଖାଇବାର୍ ଲାଗି ଇଣ୍ଟରେଷ୍ଟ ନାଇଁ ଲାଗ୍ବା, କାଏଁଯେ ଶାଗ୍ ସବଜି ହେତେ ଆମର୍ ଗାଁ ଗହଲି ଓଡ଼ିଶା ଭଲିଆ ହେତେ ମିଲଲେ ବି ଟେଷ୍ଟଟା ଆମର୍ ହିଆଡ଼ର୍ ନାଇଁ ନ ଇନ। ତ ସେଥିର୍ ଲାଗି କେତେ ଶୁନ, ବାସି ପଖାଲ୍ ଖାଇଲେ କେନ୍ତା ଟେଷ୍ଟ ଲାଗ୍ସି। ହେଥିର୍ ଲାଗି ଆଜି ଆମେ, ଆଉ ଇଆଡ଼େ ବାସି ପଖାଲ୍ ରଖବେ କାଣା, ସକାଲ ପାଇଲେ ଆଉ ଖାଇ ବି ନାଇଁ ପାରନ୍। ତ ହେଥିର୍ ଲାଗି ବୋଲିକରି ଆମେ ଆଜି ରାତିରେ ରୁଟି ବନାଲୁ। ଆଉ ଯେନ୍ ରୁଟିରେ, ରୁହ ଟିକେ ରୁହ, ମୁଇଁ ଆଉ ରୁକ୍ମଣୀ ଇଟା ବନଉଛୁଁ, ରୁକ୍ମଣୀ ଇଟା କରୁଛନ୍। ତମେ ସେକୁଛ, ମୁଇଁ ବେଲତେଲ୍ ଯାଉଛନ୍, ଆର୍ ମୁଇଁ ସେକତେଲ୍ ଯାଉଛେଁ। ଆର୍ ଆମର୍ ତରକାରୀଟା ବି ରେଡି ହେଇଗଲାନ। କେନ୍ ତରକାରୀ ବନାଲ କି? ଆଲୁ ତରକାରୀ ବନେଇଛେଁ। ଆଲୁ, ଖାଲି ଆଲୁ ମିଶେଇଛ କି? ଆଲୁ ବାଇଗଣ ମିଶେଇଛେଁ। ହଁ, ହେଇଗଲା, ହେଇଗଲା। ହେଇଗଲା। ତ ତେଲ୍ ଦେଇଦେମା। ଦେଖ, ଦେଖ, ଦେଖ। ଯେକୌଣସି କାମ୍ ହଉ, ଆଉ ଗୁଟେ କଥା ମିଲିମିଶିକରି କରିଦେଲେ ଏଟା ଜଲ୍ଦି ଜଲ୍ଦି ହେଇଯାଏସି, ଭିଡ଼୍ ବି ନାଇଁ ପଡ଼େ। ମିଲିମିଶିକରି କରିନେଲେ ଟିକେ ସରିଯାଏସି। ଖାଲି ଖାଇବାର୍ ପିଇବାର୍ଟା, ରାନ୍ଧବାର୍ଟା ମିଲିମିଶି କରି କଲେ ହେବା କାଁ? ଖୁରିକିନା କିଏ ମାଜବା ସେ? ହେଟା ଫେର୍ ମିଲିମିଶି କରି ମାଜଲେ ସିନେ ହେବା। ବନେଇ ବଲ। କେନ୍ତା ସେ କହୁଛ? ହଁ, ଠିକ୍ ଅଛି, ତୁମେ ଗଞ୍ଜ ମାଜଲେ ମୁଇଁ ଚାମଚ ମାଜମି। ମଜାକ। ହେଲା, ବରାବର। ମୁଇଁ ବି ମଜାକ କରୁଥିଲି, ହୋ। କେତେ ମଜାକ କରୁଥିଲି। ବେଶୀ ତେଲରେ ପୁରୀ ହେଇଗଲା ଇଏ। ପୁରୀ ପଟେ, ରୁଟି ପଟେ ବନଉଛୁ। ପୁରୀ ପଟେ, ରୁଟି ପଟେ, ଶୁଖା ରୁଟି ପଟେ, ସବୁ ହଉଛି ନା? ସବୁ ହଉଛି। ପୁରୀ ବି ହେଇଯାଉଛି, ରୁଟି ବି ହେଇଯାଉଛି। କିନ୍ତୁ କହେସନ୍, କାଠେ ରାନ୍ଧଲାଟା ଗୁଟେ ଟେଷ୍ଟ ଅଲଗା ପରେ। କେତେ ସୁନ୍ଦର ଦେଖ ତ, ଜୁଏ ଟିକେ ଟିକେ ପାଉଥିବା, କେତେ ସୁନ୍ଦର ବସିଥିବା, ଥଣ୍ଡା ଥଣ୍ଡା ଲାଗୁଥିବା, ଆଉ କେତେ ମସ୍ତ ଲାଗୁଥିସି। ଦିଅ, ମୁଇଁ କରିମି। ହଉ, ତୁମେ କର। ଥଣ୍ଡା ଥଣ୍ଡା ଲାଗୁଥିବା, ବସିଥିବ, କେତେ ସୁନ୍ଦର ସମସ୍ତେ ମିଶିକରି। ଆଉ କେତେ ସୁନ୍ଦର ଟିଭି ବି ଦେଖୁଥିଲେ କେତେ ମସ୍ତ ଲାଗ୍ସି ମିଲି କରି ଦେଖ ତ। ଏବେ ଯେ ମୋବାଇଲ ଗୁଟେ ଧରି କରି ଏକଲା କେ ମଜା ପାଇବ। ଜମାନା ବଦଲିଲା, ଆର୍ ସବେ ବଦଲିଲେ। ଦୁନିଆ ବଦଲିଲା, ମଣିଷ ବି ବଦଲି ଗଲେ। ଦିନେ ଦିନେ ସବୁ ବଦଲି ଯିବା। ଦେଖ ତ କେତେ ସବୁ ମସ୍ତ। ସମିଆ ସମିଆ ହେ। ତ ହର୍ ସମିଆ କେ ମସ୍ତ ଏନ୍ଜୟ କରବାଟା ହଉଛେ ବେଷ୍ଟ ହେ। କେତେ ଶୁନ 12-13 କି, 2012-13 କି କେତେ ମସ୍ତ ଲାଗୁଥିଲା ନା? କିନ୍ତୁ ଇଆଡ଼େ 13-14 ତକ୍। କିନ୍ତୁ ଇଆଡ଼େ ବି ଭଲ୍ ଲାଗୁଛେ। ଯା ହୋ, ତମକୁ ମନେ ନି ପଡ଼ବା ଜୁଏଟା ବାରଟା? ହର୍ ଦିନ କେ ଭଲ୍ ଲାଗବାଟା ହଉଛେ ଭଲ୍ ହେ, ବୁଝିଲ? ସବୁ ଦିନରେ ଖୁସିରେ ରହେବ, ସବୁ ମୁହୂର୍ତ୍ତ କେ ଏନ୍ଜୟ କରବ, ସେଟା ହଉଛେ ଭଲ୍ ହେ। रात गई बात गई, जो गया सो गया, ଯେନ୍ଟା आने वाला पल, ସେକି ଦେଖ। ଆର୍ ରୁଟିଟା ଜଲଦି ଜଲଦି ସେକ, ଭୋକ୍ ବି କଲାନ। ରୁଟି ହେଇଗଲା, ଦେଖଲ? ଘାଏ ପୁରୀ ବେଲେ ଘାଏ ରୁଟି ବେଲେ ଘାଏ ତରକାରୀ।